ସବକେ ଜୁହାର। ସକାଲର୍ ନାସ୍ତା ଲାଗି ହଉ କି ଛୁଆମାନଙ୍କର୍ ଟିଫିନ୍ ବକ୍ସ ଲାଗି ହଉ, କିଛି ହେଲ୍ଦି ବନାବାର୍ ଲାଗି ଚାହୁଁଛ ଝଟପଟ ହେଲେ, ଚାଲ ଆଏଜ୍ ବନାମା ଆମେ ଘରେ ଯେନ୍ ଭାତ୍ ରାନ୍ଧସୁଁ, ବଚି ଯାଇଥିସି ଯେନ୍ ଭାତ୍ଟା ଥିସି, ସେଥି ଗୁଟେ ବହୁତ ହେଲ୍ଦି ନାସ୍ତା ବନାମା। ତାର୍ ସାଙ୍ଗେ ଆମେ ଗୁଟେ ବହୁତ ସିମ୍ପଲ୍ ଆଉ ଇଜି ଚଟନି ବନାମା, ଯେନ୍ଟା କି ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଆଜର ଇ ହେଲ୍ଦି ଟେଷ୍ଟି ନାସ୍ତାକେ ବନାମା ବିନା ସୁଡ଼ା, ବିନା ଇନୋ, ବିନା ଦହିରେ। ବହୁତ ସିମ୍ପଲ୍ ୱେରେ ବନାମା, ବହୁତ କମ୍ ଟାଇମ୍ରେ ବନିଯିସି, ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଛୁଆମାନକେ ତ ଇଟା ବହୁତ ପସନ୍ଦ ଲାଗ୍ବା, ଯଦି ଟିଫିନ୍ ବକ୍ସରେ ଦେବ ହେଲେ। ତ ଏତେକେ ବନାମା ଚାଲ। ତ ଏତେକେ ବନାବାର୍ ଲାଗି ମୁଇଁ ଇନେ ନେଇଛେଁ ଗୁଟେ ଗିନା ଭାତ୍। ଯେତେବେଲେ ବି ଆମେ ଭାତ୍ ରାନ୍ଧସୁଁ, ଖାଇଲା ପରେ ଟିକେ ନା ଟିକେ ଅଗଲି ଯିସି ଯେନ୍ତା ହେଲେ ବି। ତ ସେଥିନୁ ମୁଇଁ ଇଟା ଗୁଟେ ଗିନା ନେଇଛେଁ, ଇଥି ବନାମା ଇ ନାସ୍ତାଟାକେ। ଆଉ ନାସ୍ତାଟା ବହୁତ ନରମ୍ ବନସି ଆଉ ଖାଇବାର୍ ଲାଗି ଟେଷ୍ଟି ବି ବନସି। ତ ଇନେ ଗୁଟେ ଗିନା ମୁଇଁ ଭାତ୍ ନେଇଛେଁ, ତାର୍ ସାଙ୍ଗେ ମୁଇଁ ଅଧା ଗିନା ମୁଇଁ ମୁଗ୍ ଦାଇଲ୍କେ 1 ଘଣ୍ଟା ପାଏନ୍ ଥି ବତରେଇ ଦେଇଥିଲି ଭଲ୍ କରି ଧୁଇଲା ପରେ। ଏଛେନ୍ ଆମେ ପାଏନ୍ରୁ ଛାନି କରି ଆମେ ଗ୍ରାଇଣ୍ଡର୍ ଜାର୍ରେ ଭାତ୍କେ ଆଉ ଦାଇଲ୍କେ ଦେଇଦେମା। ଟିକେ ବାକିର୍ ଇନେ ଅଦା ଦେମା, ଚାର୍ ପାଞ୍ଚ କଲି ଲସୁନ୍ ଦେମା ଆଉ ଅଧା ଗିନା ପାଏନ୍ ଦେଇକିରି ତାକେ ଭଲ୍ କରି ଗ୍ରାଇଣ୍ଡ କରିଦେମା। ଗ୍ରାଇଣ୍ଡ କରଲା ପରେ ଦେଖ କେତେ ସ୍ମୁଥ୍ ଇଟାକେ ମୁଇଁ ଗ୍ରାଇଣ୍ଡ କରିଛେଁ। ଏଛେନ୍ ତାକେ ଆମେ ଗୁଟେ ବୋଲ୍ରେ ବାହାର୍ କରିଦେମା। ଯଦି ମୁଗ୍ ଦାଇଲ୍ ୟୁଜ୍ କରବାର୍ ଲାଗି ନି ଚାହୁଁଛ ବେଲେ ହେତାର୍ ଜାଗାଥି ସୁଜି ବି ଆଡ଼୍ କରିପାରବ। ସୁଜି ଥି ବି ନାସ୍ତାଟା ବନାବ ବେଲେ ବହୁତ ବଢ଼ିଆ ବନବା। ବାକି ସୁଜି ଯଦି ଆଡ଼୍ କରୁଛ ବେଲେ ସୁଜିକେ ଗ୍ରାଇଣ୍ଡ ନି କରବ, ପଛେ ଆଡ଼୍ କରବ। ତାକେ ଗ୍ରାଇଣ୍ଡ କରି ସାରଲା ପରେ ମୁଇଁ ଏଥି 3 ଚାମଚ ସୁଜି ଦେଇଛେଁ। ସୁଜିକେ ଦେଲେ ଟିକେ ନାସ୍ତାଟା ଟିକେ ବାକିର୍ କ୍ରିସ୍ପି ବନସି। ତ ଏଛେନ୍ ତାକେ ଆମେ ଭଲ୍ କରି ମିକ୍ସ କରିଦେମା। ତାପରେ ତାକେ ଇନେ ସୁଜି ଦେଇଛୁଁ ବେଲେ ସୁଜିକେ ଟିକେ ଫୁଲବା ଲାଗି ଟାଇମ୍ ଲାଗ୍ସି, ତ ଆମେ ଏତାକେ 5-10 ମିନିଟ୍ ରେଷ୍ଟ କରବା ଲାଗି ଛାଡ଼ିଦେମା। ହେତ୍କି ବେଲ୍ ତକ୍ ଆମେ ଇନେ ଚଟନିଟା ବନେଇ ପକାମା। ଇତାର କନସିଷ୍ଟେନ୍ସି ଦେଖୁଥିବ, ପୁରା ପରଫେକ୍ଟ ଅଛେ। ଠିକ୍ ମେଜରମେଣ୍ଟ କରବ ହେଲେ ବ୍ୟାଟରଟା ବଢ଼ିଆ ହେବା। ଇନେ ଚଟନି ବନାବାର୍ ଲାଗି ଆମେ ଗୁଟେ କଢ଼େଇକେ ଗରମ କର୍ମା, 1 ଚାମଚ ତେଲ୍ ଦେମା। ତେଲ୍ ଗରମ ହେଇଯିବା ହେଲେ ଟିକେ ବାକିର୍ ଇନେ ଦେଇଛେଁ ମୁଇଁ ଚନା ଦାଏଲ୍ ଆଉ ଟିକେ ବାକିର୍ ଦେମା ବାଦାମ। ବାଦାମ ମୁଇଁ କମ୍ ହିଁ ଦେଇଛେଁ, ଦୁହିଟାର କ୍ୱାଣ୍ଟିଟି 1-1 ଚାମଚ ଦେଇଛେଁ। ଚାହେବ ବୋଲେ ବାଦାମ ଟିକେ ବେଶୀ ବି ଦେଇପାରବ। ଇନେ ଅଧା ଇଞ୍ଚ ଅଦା ଦେମା, ପାଞ୍ଚ ଛଅଟା କଲି ଲସୁନ୍ ଦେମା। ତାପରେ ଇନେ ଟେଷ୍ଟ ହିସାବ ଥି ମିର୍ଚା ଦେମା, ଶୁଖା ମିର୍ଚା ମୁଇଁ ଦୁଇଟା ମିର୍ଚା ଦେଇଛେଁ, ଟିକେ ମିର୍ସିଙ୍ଗା ପତର୍ ଦେମା ଆଉ ଏ ସବୁକେ ଭଲ୍ କରି ମିକ୍ସ କରିକିରି 1 ମିନିଟ୍ ତକ୍ ଇଟାକେ ମିଡ଼ିୟମ୍ ଫ୍ଲେମ୍ ଥି ଭାଜି ଦେମା। ହାଲକା ଟିକେ ତାର୍ ଦେଖ କଲର୍ ଚେଞ୍ଜ ହେଇଗଲାନ, ଟିକେ ଲାଲ୍ ହେଇ ବସଲାନ। ତ ଏଛେନ୍ ଆମେ ଏଥି ଗୁଟେ ବଡ଼୍ ସାଇଜ୍ର ପିଆଜକେ କାଟିକରି ଦେଇଦେମା, ଦୁଇଟା ବଡ଼୍ ସାଇଜ୍ର ଟମାଟରକେ ଇନେ କାଟିକରି ଦେମା, ଟେଷ୍ଟ ହିସାବ ଥି ଇନେ ନୁନ୍ ଦେଇଦେମା। ଆଉ ଭଲ୍ କରି ମିକ୍ସ କରଲା ପରେ ଆମେ ଏତାକେ ଢାପିକରି ଲୋ ଫ୍ଲେମ୍ ଥି ଟମାଟରଟା ପୁରା ସିଝବାର୍ ତକ୍ ଏତାକେ ଭଲ୍ କରି ଫ୍ରାଏ କରିଦେମା। ମଝି ମଝି ଥି ତାକେ ଟିକେ ଘାଣ୍ଟୁଥିବ, ବେଶୀ ଟାଇମ୍ ନି ଲାଗେ, 2-3 ମିନିଟ୍ ଥି ଇଟା ବନିଯିସି। ତ ଇନେ ଦେଖ, ମୁଇଁ ଦେଖଉଛେଁ ଟିକେ ପରେ ଟମାଟରଟା ବଢ଼ିଆ କରି ଇଟା ପୁରା ସଫ୍ଟ ହେଇଗଲାନ। ତ ଏଛେନ୍ ଆମେ ଏତାକେ ବାହାର କରିଦେମା ଆଉ ଥଣ୍ଡା ହେଲା ପରେ ଆମେ ଏତାକେ ଗ୍ରାଇଣ୍ଡ କର୍ମା। ଗ୍ରାଇଣ୍ଡ କରଲା ପରେ ଗୁଟେ ବୋଲ୍ରେ ବାହାର କରି ପକାମା। ଯେତ୍କି ବି ଗ୍ରାଇଣ୍ଡର ଜାର୍ରେ ବଚିଥିବା ଟିକେ ପାଏନ୍ ଦେଇକିରି ବାହାର କରିଦେମା। ଇନେ ଟିକେ ତଡ଼କା ଲଗାମା ମିର୍ସିଙ୍ଗା ପତର୍, ସୁରସୋ ଆଉ ମିର୍ଚାର। ବିନା ତଡ଼କା ଥି ବି ଚଟନିଟା ଖାଇବ ବେଲେ ବଢ଼ିଆ ଲାଗ୍ସି, ବାକି ଟିକେ ତଡ଼କା ଲଗେଇଦେଲେ ଚଟନିର ଟେଷ୍ଟଟା ଆଉ ବଢ଼ିଯିସି। ଇନେ ଚଟନି ଆମର୍ ରେଡ଼ି ହେଇଗଲାନ। ତ ଚାଲ ଆମେ ବ୍ୟାଟରକେ ଦେଖମା। ବ୍ୟାଟର ବି ଇନେ 10 ମିନିଟ୍ ହେଇଗଲାନ ଆଉ ଇଟା ପୁରା ଫୁଲି ଯାଇଛେ। ତ ଏଛେନ୍ ଇନେ ଟିକେ ଆମେ ସବଜି ଆଡ଼୍ କର୍ମା ଏଥି। ତ ଟିକେ କାଟିକିରି ଇନେ ମୁଇଁ ପିଆଜ ଦଉଛେଁ, ଛୋଟ୍ ଛୋଟ୍ କାଟିକିରି ସିମଲା ମିର୍ଚ ଦେମା, ଗାଜର ଟିକେ ଗ୍ରେଟ୍ କରିକିରି ଦେମା। ଇନେ ଚାହେବ ବୋଲେ ନିଜର୍ ପସନ୍ଦରେ କିଛି ବି ସବଜି ଇନେ ଆଡ଼୍ କରିପାରବ, ଲାଉ ବି ଗ୍ରେଟ୍ କରିକିରି ଏଥି ଦେଇପାରବ, କୁବି ଦେଇପାରବ। ତାପରେ ଇନେ ଏଛେନ୍ ଟିକେ କାଟିକିରି ଇନେ ଧନିଆ ପତର୍ ଦେମା, ଧନିଆ ପତର୍ ଥି ବହୁତ ବଢ଼ିଆ ଫ୍ଲେଭର୍ ଆଏସି। ଟେଷ୍ଟ ହିସାବ ଥି ଇନେ ନୁନ୍ ଦେଇଦେମା ଆଉ ଭଲ୍ କରି ମିକ୍ସ କର୍ମା। ସବୁ ସବଜି ଆଡ଼୍ କରିଛୁଁ, ତାପରେ ଆମେ ଏଇଟାକେ ମୁଗ୍ ଦାଇଲ୍ ଥି ବନେଉଛୁଁ, ତ ଏଥି ବହୁତ ପ୍ରୋଟିନ୍ ଅଛେ। ଆଉ ଯଦି ଏକ୍ସଟ୍ରା ପ୍ରୋଟିନ୍ ଆଉ ଚାହୁଁଛ ବେଲେ ଏଥି ଚାହେବ ବେଲେ ଟିକେ ପନିର୍ ବି ଗ୍ରେଟ୍ କରିକିରି ଦେଇପାରବ। ଇନେ ବ୍ୟାଟର୍ ଆମର୍ ପୁରା ରେଡ଼ି ହେଇଗଲା। ତ ଚାଲ ଏଟାକେ ବନାମା। ଇନେ ଗୁଟେ କଢ଼େଇକେ ଗରମ କର୍ମା, ଗ୍ୟାସ୍ର ଫ୍ଲେମ୍ ମିଡ଼ିୟମ୍ ରଖିଦେମା, 1 ଚାମଚ ତେଲ୍ ଦେମା, ସବୁଆଡ଼େ ଭଲ୍ କରି ତେଲ୍କେ ଫେଲେଇ ଦେମା। ଫେର୍ ଇନେ ଟିକେ ବାଗିର୍ ସୁରସୋ ଦେମା, ଟିକେ ଧୋବ୍ ରାଇସ୍ ଦେମା, ଆଉ ଏ ଦୁହିଟାକେ ଟିକେ ବେଲ୍ ଫୁଟବାର୍ ଲାଗି ଛାଡ଼ିଦେମା। ଯେନ୍ତା କି ଇଟା ଟିକେ ଫୁଟିଯିବା ହେଲେ ଇନେ 2 ଚାମଚ ଇନେ ବେଟର୍ ଦେମା ଆଉ ଭଲ୍ କରି ଫେଲେଇ ଦେମା। ବେଶୀ ମୋଟାକେ ବେଶୀ ପତଲା ନି କରୁଁ, ବେଶୀ ମୋଟା କରିଦେଲେ ମଝାଟା ଇଟା କଞ୍ଚା ରହିଯିବା। ଏଛେନ୍ ମିଡ଼ିୟମ୍ ଫ୍ଲେମ୍ ଥି ଇଟାକେ ଆମେ ଗୁଟେ ସାଇଡ଼୍ ହେବାର୍ ଲାଗି ଛାଡ଼ିଦେମା। ଉପରଟା ଯେତେବେଲେ ପୁରା ଶୁଖିଯିବା, ଡ୍ରାଏ ହେଇଯିବା ବେଲେ ଆମେ ଇଟାକେ ଭଲ୍ କରି ଏନ୍ତା ଉଲ୍ଟେଇ ଦେମା ଆଉ ଗୁଟେ ସାଇଡ଼୍ ବି ଇଟାକେ ଲାଲ୍ ହେବାର୍ ଲାଗି ଛାଡ଼ିଦେମା। 1.5 ନୁ 2 ମିନିଟ୍ ଥି ନାସ୍ତାଟା ପୁରା ରେଡ଼ି ହେଇଯିସି। ଆଉ ବନାବାର୍ ତ ବହୁତ ଇଜି ଏ। ଆଉ ଗୁଟେ ସାଇଡ଼୍ ବି ଦେଖ ଇନେ ହେଇଗଲାନ, ତ ସେମ୍ ୱେରେ ଆମେ ସବୁ ନାସ୍ତାକେ ବନେଇ ପକାମା। 10-15 ମିନିଟ୍ ଭିତରେ ହିଁ ନାସ୍ତା ଆଉ ଚଟନିଟା ପୁରା ରେଡ଼ି ହେଇଯିସି। ତ ତ ଇଟାକେ ଝଟପଟ ବନେଇ ପାରବ ସକାଲୁ ଆରାମସେ। ଆଉ ଘରେ ଯେତେବେଲେ ବି ଭାତ୍ ବଞ୍ଚିଯିସି, ଇଟାକେ ଥରେ ବନେଇକିରି ଦେଖବ। ଇଟା ଛୋଟ୍ ନୁ ବଡ଼୍ ସବକେ ବହୁତ ପସନ୍ଦ ଲାଗ୍ବା। ଦେଖ, ଏଥି ଆମେ ଦହି ନି ଦେଇ, ସୁଡ଼ା ନି ଦେଇ, ଇନୋ ନି ଦେଇ, ଫିର୍ ଭି ଇଟା କେତେ ନରମ୍ ହେଇଛେ। ଆଉ ଖାଏବାର୍ ଲାଗି ତ ବହୁତ ଟେଷ୍ଟି ଲାଗ୍ସି। ଇ ନାସ୍ତାଟା ଇ ଚଟନି ସାଙ୍ଗେ ଖାଏବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଛୁଆମାନଙ୍କର୍ ଟିଫିନ୍ ବକ୍ସରେ ବି ଇଟା ଦେଇପାରବ, ଛୁଆମାନକେ ଇଟା ବହୁତ ପସନ୍ଦ ଲାଗ୍ବା। ଥରେ ଇ ନାସ୍ତାକେ ଘରେ ଜରୁର ବନେଇକିରି ଦେଖବ, ତାପରେ ମତେ କମେଣ୍ଟ କରିକିରି ବତାବ କେନ୍ତା ଲାଗଲା ଯେ। ଆଜି ରେସିପିଟା ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବ, ଆଉ ଚ୍ୟାନେଲରେ ନୂଆ ଅଛ, ଏଛେନ୍ ତକ୍ ସବସ୍କ୍ରାଇବ୍ ନାଇଁ କର ହେଲେ ଚ୍ୟାନେଲକେ ଜଲ୍ଦି ସବସ୍କ୍ରାଇବ୍ କରିଦେବ, ଏନ୍ତା ବଢ଼ିଆ ବଢ଼ିଆ ରେସିପି ଦେଖବାର୍ ଲାଗି। Thank you.